Hello friend, hi, good morning, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ବୋଲି ବି, ଆଉ ମୁଇଁ ବି ଭଲସେ ଅଛେଁ। ଆଉ ଇଟା ଯାଉଛନ୍ ଦିଲ୍ଲୀନୁ ମନାଲିକେ। ତ ମନାଲିକେ ନାଇଁ ପହଞ୍ଚିବାର୍ ତାଲି, ଇଟା ଯାଉଛନ୍ ତାଲି। ତ ଇଟା ଦେଖୁନ୍ ପାହାଡ଼ ପର୍ବତ ପୁରା, ଆଉ କେନ୍ତା କୁହୁଡ଼ି ପୁରା ରାବିଛେ ଯେ। ଆଉ ସବୁ ଇଆଡ଼େ ତ ପାହାଡ଼ ହିଁ ହେ, ପାହାଡ଼ ପର୍ବତ ହେ, ଜଙ୍ଗଲ ଏରିଆ ହେ, ଜଙ୍ଗଲ ଏରିଆ ନାଇଁ କେଁ ହେଟା। ଆଉ ଇଆଡ଼େ ସବୁ ତ ବରଫ ମାନେ ପଡ଼୍ସି। ତ ଦେଖୁନ୍, ଆଉ ତଥାପି ଯାଇଛନ୍, ହେଲେ ହେନୁ 2 ଦିନ ତ ରହିଛନ୍, ହେଲେ କିନି କହ ବରଫ ତ ଇହାଦେ ନାଇନ। ଆଉ ଦେଖୁନ୍, ଏଟା ହଉଛେ ମନାଲିର ଗୁମ୍ଫା ହେ, ଏଟା ମନାଲିକେ ଯାଉଛନ୍ ରହବାର୍ ଲାଗି। ଏଟା ଦେଖୁନ୍ ଗୁମ୍ଫା ହେ, ପୁରା ଅନ୍ଧାର ହେଇଛେ, ହେନୁ ବଲ୍ବ ମାନେ ଜଲୁଛେ, ବାକି କିନି କହ ଦିନ ହେଇଛେ। ଦିନ ହେ ଗୁମ୍ଫା ଭିତରେ ବୋଲେ ତ ହେଥିର୍ ଲାଗି ରାଏତ୍ ବାଇ ଦିଶୁଛେ ଦେଖୁନ୍। ନହେଲେ ଆଗକେ ଦେଖିଲେ ଜାନିପାରବେ, ଯେତେବେଲେ ଗୁମ୍ଫାନୁ ବାହାରି ପାରବେ ସେତେବେଲେ ଦିନ ହିଁ ଦିଶୁଛେ। ଆଉ ମନ୍ଦିର୍ ମାନେ ବୁଲି ଯାଏସନ୍, ମାର୍କେଟ ମାନେ ବୁଲି ଯାଏସନ୍, ସେଟା ତ ଏଥୁନ୍ ଭିଡ଼ିଓ ଦେଇଛେଁ, ପୁରା ଲାଷ୍ଟ ତକ୍ ଦେଖୁନ୍, ମନାଲିର ଗାଁ ବି ଦେଖିପାରବେ। ଆଉ ତାର୍ ସାଙ୍ଗେ ସାଙ୍ଗେ ଦେଖିବେ ଆମର୍ କାଣା କି କୃଷ୍ଣ ମହାପ୍ରଭୁ ଯେନ ମାଏଟ୍ ଖାଉଥିଲେ ଯେନ୍ ଜାଗାକେ, ଯେନ୍ ଜାଗାନ, ଆଉ କୃଷ୍ଣ ମହାପ୍ରଭୁଙ୍କ ତାକର୍ ଦ୍ୱାରିକା କି କାଣା ଗୁଟେ ହେନ୍ତା ସବୁ ହିଁ ଦେଖିବେ। ଆଉ ଯମୁନା ଘାଟ ଯେନ୍ଟା କି ଆମର୍ ଗୋପୀମାନେ ଯେନ୍ ଗାଧୁଥିଲେ ସେଟା ବି ଦେଖିବେ। ହେନକେ ବି ଯାଉଛନ୍ ଡଙ୍ଗାରେ। ତ ଦେଖୁନ୍ ଆଗକେ ଭିଡ଼ିଓ ମାନେ ପୁରା ଲାଷ୍ଟ ତକ୍ ଦେଖୁନ୍, ଜାନିପାରବେ ସବୁ କିଛି, କେନକେ ଯାଉଛନ୍, କାଣା କରୁଛନ୍, କାଣା ନି କରବାର୍, ଆଉ ବରଫ ପଡ଼ିଛେ କି ନି ପଡ଼ି, ସେଟା ହିଁ ଜାନିପାରବେ। ଆଉ ପୁରା ମନାଲିନ କିନି କହ, ସ୍ୱେଟର ମାନେ ଏତେ ଦାମ୍ ଯେ କିନି, ଆଉ ଯିଏ ବି ମନାଲି ଯିବେ, ସ୍ୱେଟର ଘରୁ ହିଁ ନେଇକରି ଯିବେ, ବହୁତ୍ ପୁରା ଦାମ୍ ହେ। ଆଉ କପଡ଼ା ଲତା ବି ନେଇକରି ଯିବେ, ହେନୁ କିଛି ବି ଶସ୍ତା ନାଇନ କି ନାଇଁ ଆମେ ଘିନ୍ମୁ ବୋଲିକରି ଖାଲି ହାତେ ନାଇଁ ଯିବେ, ଘରୁ ହିଁ ଘିନ୍ବେ ଆଉ ନେଇକରି ହିଁ ଯିବେ। ତ ଗୁମ୍ଫା ତ ସରିଗଲା, ଦେଖୁନ୍ ଗୁମ୍ଫା ସରିଗଲା କି ଏଟା କେନ୍ତା ପାହାଡ଼ ପର୍ବତ, କେନ୍ତା ଦିନ ଦେଖୁନ୍ କେତେ ଦିନ ଅଛେ ଯେ। ଆଉ କେନ୍ତା ଘର୍ ମାନେ ଦେଖବେ, ନାଇଁ କି ଆମର୍ ଫିଲ୍ମ ସୁଟିଂ ଯେନ୍ ହେସି ହେନ୍ତା ଟାଇପ୍, ହେନ୍ତା ହିଁ ହେ, ହେନୁ ହିଆଡ଼େ ହିଁ ଫିଲ୍ମ ସୁଟିଂ ହେସି। ଦେଖୁନ୍ କେନ୍ତା ଘର୍ ମାନେ ପୁରା କେନ୍ତା କି ସେ ତଲ୍ ଉପର୍ ତଲ୍ ଉପର୍ ବାଗି ହେଇଥିସି। ହିନ୍ଦୀ ଫିଲ୍ମରେ ଦେଖବେ କି ସେ ଆମର୍ କାଣା କେଁ ଫିଲ୍ମ, କ୍ରିସ୍ ଫିଲ୍ମ ଦେଖବେ ତ ହେନ୍ତା ଟାଇପ୍‌ର ହିଁ ହେଇଥିସି। ତ ଭିଡ଼ିଓଟା ଆଗକେ ଦେଖୁଥାଉନ୍, ଯଦି ଭଲ୍ ଲାଗ୍ବା ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାଟା ନାଇଁ ଭୁଲବେ। କଣ୍ଟିନ୍ୟୁ କରୁଥାଉନ୍। ହଁ। ପକୁଡ଼ି ହେଇଛେ, ଚଣା ଚଟପଟି ହେଇଛେ। ଚଣା ଚଟପଟି। ଏବେ କାଣା ବନାବ? ଆର୍ ଇହାଦେ ଇଟା ଖାଇ ସାରିଲା ପରେ ମନ୍ଦିର ଯିମୁ ଦେଖି। ହଁ। ତାପରେ ଆଇଲା ପରେ ରନ୍ଧା ବଢ଼ା କରି ଖାଇକରି ଆମେ ମନାଲିରୁ ଦିଲ୍ଲୀ ଯିମୁ। ଠିକ୍ ଅଛି। वीडियो कॉल में। ये थोड़ा कोई खाना तक खाऊ बदले लोग। କେତେ कोई लोग ना बोलବେ। ହେଥିର୍ଲାଗି ନାଇଁ ଆଇବାର୍ ବଲବେ। ଆଉ କାଁ ଚିନ୍ତା ନାଇଁ କରବାର୍ ବଲବେ। ଇଟା ବାଇଗନ ପକୋଡ଼ି, ଆଲୁ ପକୋଡ଼ି ଆର୍ ଚନା ଚାଟ୍ ଇଟା କରାହେଇଛେ। ତ ବାଇଗନ ଆଲୁ ବରା ଖାଉଛୁ, ଚାଟ୍ ହେଇଛେ ଫେରି। ତୁଇ କେନ୍ ଖାଇବୁ ରେ? ମତେ ବାଇଗନ ଦିଅ। ହଁ। ହେଲା କେଁ? ମନାଲି ନ, ଇଟା ନିଜେ ଆମେ ରୋଷେଇ କରି ଇଟା ବଟରଟେ ବନାଦେଇଛୁଁ। ଆଉ ଏନି ଇଟା ଆମର ବାଭନ୍ ଅଛନ୍, ମାନେ ଟଙ୍କଧର ସାହୁ, ଆଉ ଦେବାନ ଲୋକ ଅଛନ୍ ଗୁରୁ। ଇଟା ଅଛନ୍ ଭାତ ଯାକଟା ସେ ଆନି ଖୋଜନ୍। ଇଟା ସମସ୍ତେ ଇଟା ବସିକି ଖାଉଛନ୍। ମନାଲି ଟାଉନ୍। ପାହାଡ଼। ଜାମ୍ମୁ। ଆଉ ଇଟା ଦେଖୁନ୍, ଗୋପୀମାନେ ଇନୁ ହିଁ ଗାଧୁଥିଲେ, ତ ଇନକେ ଇଟା ଦେଖି ଆସିଛନ୍ ସମସ୍ତେ। ଦେଖୁନ୍।